ଦେଖି ପାରୁଥିବ, ଆମେ ଏଇଟା ଜୁହାର କରି ପଲେଇ ଯାଇଛୁ। ମୋର୍ ପିଲା ଦେଖେ, ସିଆଡ଼େ ଅଛି। ଆସିବି ରେ ଇଆଡ଼େ। ଦାଦା ନମସ୍କାର। ମୋର୍ ଭେନେ ଦେଖି ପାରୁଥିବ, ତାର୍ ମେଛା ପୁରା ସାଇଜ୍ କରି ଥୁଇଛେ। ଆର୍ ଦେଖି ପାରୁଥିବ ତାର୍ କ୍ୱାଲିଟି କେନ୍ତା ଅଛେ। ତ ଗାଇସ୍, ଦେଖି ପାରୁଥିବ, ଆମେ ଏଇଟା କୁରେଇ ପତର ଏଇଟା ନେଇ ଆଇଛୁ। ତ ଦେଖି ପାରୁଥିବ, ଏଇଟା କୁରେଇ ପତର କେତେ ଲାଗିଛେ ଏଇଟା। ତ ମୋର୍ ଭେନେ ସେପଟେ ତୁଲଲାନ। ତ ଚାଲ, ମୁଇଁ ବି ଏବେ ତୁଲମି। ତ ଗାଇସ୍, ଚାଲ ଆମେ ଏବେ ଘରକେ ପଲାମା। ତ ଏଇଟା ଦେଖି ପାରୁଥିବ, ଏଇଟା ତୁଲି ସାରିଲୁନ। ତ ଆମେ ଏବେ ଘରକେ ପଲାମା। ସେ ଗୋଟେ ନାଲଟେ ଥିଲା। ତ ଚାଲ। ତାରପରେ ଦେଖି ପାରୁଥିବ, ଏଇଟା ବହେରା ଛକରେ ଏଇଟା ଯାଇକରି ଏଇଟା ନଡ଼ିଆ ମାଛ୍, ଯେନ୍ଟା କି ଆମର ନୂଆଖାଇ ପର୍ବ ସାମାନଟା ଏଇଟା ନେଇଯାଇଛି। ତ ଦେଖି ପାରୁଥିବ ଗାଇସ୍, ଆମେ ଏବେ ଏଇଟା ସାମାନ କିନିକି ଏଇଟା ବହେରା ଛକରୁ ଏଇଟା ଯାଉଛୁ। ତ ଚାଲ, ଆମେ ଏଇଟା ପୂଜା ସାମଗ୍ରୀ ଏଇଟା କିନି କୁନାକି ଏଇଟା ଯାଉଛୁ ଏବେ। ଆର୍ ଭେନାକି ଦେଖି ପାରୁଥିବ, ଏଗାଡ଼େ ଯାଉଛି ମାଡ଼ି। ତ ଚାଲ। ତ ହ୍ୟାଲୋ, ହ୍ୟାଲୋ ଗାଇସ୍, ତ ଚାଲ ଏବେ ଆମେ ନୂଆ ଖାଇମା ଅଛନ୍। ତ ଚାଲ, ଭିଡ଼ିଓ ଏଣ୍ଡ ଯାକ ଦେଖି ଚାଲ। ତ ମୁଇଁ ଏଇଟା ସାର୍ଟ ପ୍ୟାଣ୍ଟଟା ପିନ୍ଧିକି ରେଡ଼ି ହେଇସାରିଲିନ। ତ ଚାଲ ଏବେ ନୂଆ ଖାଇମା। ଆର୍ କାଣା କାଣା ଆଇଟମ୍ ଅଛି, ଚାଲ ଆପଣଙ୍କୁ ଦେଖାମି ଭିଡ଼ିଓଟା। ଭିଡ଼ିଓ ଏଣ୍ଡ ଯାକ ଦେଖିବେ। ଭିଡ଼ିଓଟା ଭଲ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର, ଗୋଟେ ସବସ୍କ୍ରାଇବଟେ କରିଦେବେ। ତ ଇନଷ୍ଟାରେ ଦେଖୁଥିଲେ ଗୋଟେ ଫଲୋଟେ କରିଦେବେ। ଆର୍ ୟୁଟ୍ୟୁବରେ ଯାଇକି ଗୋଟେ ସବସ୍କ୍ରାଇବ୍ କର, ଜିତୁ SS blog. ଦେଖିପାରୁଥିବ ଗାଇସ୍। ତ ଆଜି ଭିୟୁଟା ବହୁତ ମସ୍ତ ଦେଖାଯାଉଛି। ଆର୍ ଗାଇସ୍ ଦେଖ, ଭିୟୁଟା କେନ୍ତା ମସ୍ତ ଦେଖାଯାଉଛି, ଦେଖିପାରୁଥିବ ଗାଇସ୍। ତ ଦେଖ, ଆମର ଏଟା ଛାତପୁର ନେଇ ଏଇଟା ଅଛି। ତ ଦେଖ ଗାଇସ୍, ଆମର ସ୍କୁଲଟା ସେଟା ଆପଣଙ୍କୁ ଭିଡ଼ିଓ କେତେ ଥର ଦେଖାଇ, ଦେଖିପାରୁଥିବ। ତ ଏବେ ଧାନ ଧୁଆ ଗଲା ନୁ ହେବାକେ। ତ ଦେଖିପାରୁଥିବ, ଭିୟୁଟା ପୁରା ମସ୍ତ ଦେଖାଯାଉଛି। ଆର୍ ଦେଖ, ଚେକ୍ କର ଗାଇସ୍, ୟୁଟ୍ୟୁବକେ ଯାଇକି ଗୋଟେ ସବସ୍କ୍ରାଇବ୍ କର। ତ ଚାଲ ଗାଇସ୍, ଏବେ ଯିମା ଆମେ ନୂଆ ଖାଇମା। ତ ଚାଲ, ଆଗକେ ଦେଖ, ତାପରେ ନୂଆ ଖା ଖା କରି ସାରିକି ତାପରେ ଜୁହାର କରି ଯିମା। ତାପରେ ଦେଖାମି ସବୁ ଆମର ଗାଁ। ଚାଲ, ଏବେ ଯିମା। ଇଟା ଆମର ଛାତପୁର ଦେଖିପାର। ତ ଚାଲ। ତ ହ୍ୟାଲୋ, ହ୍ୟାଲୋ ଗାଇସ୍, ମୁଇଁ ତାପରେ ଦେଖିପାରୁଥିବ, ମୁଇଁ ଇଟା ଉପରକେ ପଲେଇ ଆଇଲିନ। ତ ଦେଖିପାରୁଥିବ ଗାଇସ୍, ଏବେ ଇଟା ମୁଇଁ ନୂଆ ଖାଇମି। ତ ଚାଲ, ଦେଖିପାରୁଥିବ ଗାଇସ୍। ତ ଏବେ ମୁଇଁ ଇଟା ନୂଆ ଖାଇମି, ଇଟା ଦେଖିପାରୁଥିବ। ତ ଆମର ଆଡ଼େ ଏନ୍ତା ନୂଆ ଖାଇ ଆସି, ତମର ଆଡ଼େ ଗଲା ଏନ୍ତା ଖୁଆଉଥିବ ଆମର ପଶ୍ଚିମ ଓଡ଼ିଶାର ସମସ୍ତଙ୍କୁ। ଦେଖ, ମୁଇଁ ଏବେ ନୂଆ ଖାଇଲି। ସମସ୍ତଙ୍କୁ ମୋର ହାର୍ଦ୍ଦିକ ହାର୍ଦ୍ଦିକ ପଶ୍ଚିମ ଓଡ଼ିଶାର ନୂଆଖାଇ ଜୁହାର। ଆର୍ ସମସ୍ତେ ତ ଭଲରେ ଥିବେ, ତ ମୁଇଁ ଗଲା ଗାଇସ୍ ଭଲରେ ଅଛେ। ତ ଚାଲ, ଏବେ ଆମେ ଖାଏମା। ଚାଲ, ଡାଲି, ତରକାରୀ, ଖଟା ଆର୍ କାଣା କାଣା ହେଇଛି, ଚାଲ ଭିଡ଼ିଓ ଆପଣଙ୍କୁ ଦେଖାବି। ଭିଡ଼ିଓ ଏଣ୍ଡ ଯାକ ଦେଖି ଚାଲ। ତ ମୁଇଁ ଏବେ ନୂଆ ଖାଇଲି। ତ ଚାଲ ଗାଇସ୍, ଏବେ ଯିମା, ଖାଇକରି ଏବେ ଜୁହାର କରି ଯିମା। ତାରପରେ ଚାଲ। ତାରପରେ ଦେଖି ପାରୁଥିବ ଗାଇସ୍, ଡାଲି, ଖଟା, ପରଟା ଭଜା, ଭେଣ୍ଡି ଆରୁ ତରକାରୀ ଆର୍ ପକୁଡ଼ି, ଯେନ୍ଟା ମୁଗ ଚନା, ଏଟା ଦେଖି ପାରୁଥିବ। ଆର୍ ଚାଲ, ଏବେ ଆମେ ଖାଉଛୁ। ଦେଖି ପାରୁଥିବ ତରକାରୀ। ଦେଖି ପାରୁଥିବ, ଚାଲ। ତ ଡାଁଡ଼ୋ ଛାଇମୁଡ଼ା ବି ଦେଖି ପାରୁଥିବ। ଆର୍ ହାତ ଖାଇଲା ଅଧା ଖାଇଲାନ। ଆର୍ ପାଣି ପିଉଛେ। ଆର୍ ଏଇখানে ଦେଖି ପାରୁଥିବ, ଖାଉଛେ ଇଆଡ଼େ। ଆର୍ ସିଆଡ଼େ ଚାଖଣା ସେମାନେ କରୁଛନ୍ ମଦ ପିଇକରି। ହ୍ୟାଲୋ ଗାଇସ୍, ଚାଲ ଆମେ ଜୁହାର କରିଯିମା ଅଛନ୍। ତ ଚାଲ ଦେଖ, ତ ଦେଖି ପାରୁଥିବ ମୋର୍ ପିଲା ଆର୍ ମୋର୍ ଭଞ୍ଜା ଘର ଏଇଟା ଦେଖି ପାରୁଥିବ। ଏଇଟା ହଉଛେ ମୋର୍ ମିତ୍ର ପିଲା, ଆର୍ ଏଇଟା ହଉଛେ ଜୟ ଭଞ୍ଜା ଘର। ଜୁହାର, ଜୁହାର। ତ ଚାଲ ଜୁହାର କରିଯିମା ଆମେ। ତ ଭିଡ଼ିଓ ଆଡ଼େ ଯାକ ଦେଖି ଚାଲ। ତ ଚାଲ ଗାଇସ୍, ଯିମା। ତ ଚାଲ। ତ ଦେଖି ପାରୁଥିବ, ଏଇଟା ହଉଛେ ମୋର୍ ମୋ ଭାଇ। ଆର୍ ଏଇଟା ହଉଛେ ଆର୍ ତ ପିଲା ଦେଖି ପାରୁଥିବ। ଏଇଟା ହଉଛେ ମୋର୍ ଆର ପିଲା ଦେଖି ପାରୁଥିବ। ପରାରେ ଏ ତ ଆରେ ବର୍ଷ ତ ନୂଆ ଖୁଆ ହେଇଥିଲା, ସେଟା ତାକର ଦାନ୍ତ ନାଇଁ ଥିଲା, ଦାନ୍ତ ଫକଲି ଯାଇଥିଲା। ତ ଏଛେନ୍ ତାକର ଦାନ୍ତ ଦେଖ, ଦେଖ, ଦେଖ। ତ ଦେଖି ପାରୁଥିବ, ଦାନ୍ତ ଉଠି ଉଠା ଗଲାନ। ତ ଚାଲ, ତ ଇଆଡ଼େ ଯିମା, ଜୁହାର କରି ଚାଲ। ତ ଦେଖି, ତ ମୋର୍ ଦାଦା ଏଟା ଦେଖି ପାରୁଥିବେ, ଦାଦା। ତ ମୋର୍ ଦାଦା ଏଟା ଦେଖି ପାରୁଥିବେ। ତ ଏଇଟା। ନମସ୍କାର। ମୋର୍ ମାମା ଘର ଏଇଟା ଦେଖି ପାରୁଥିବେ, ମାମା ଘର ଏଇଟା। ଚାଲ। ତ ଦେଖି ପାରୁଥିବ, ଏଇଟା ହଉଛେ କୀର୍ତ୍ତନ ପିଲା ଏଇଟା। ଆର୍ ମୋର୍ ମାମା ଘରେ ହାଡ଼େ ବଇଛନ୍, ମାମା ବୁଆ। ଚାଲ, ଜୁହାର କର୍ମା। ନାଇଁ, ନାଇଁ। ଭିଡ଼ିଓ, ଭିଡ଼ିଓ। ତ ମୋର୍ ମାମା ବୁଆ ଏଇଟା ଦେଖି ପାରୁଥିବ, ଏଇଟା ହଉଛନ୍ ମୋର୍ ମାମା, ଏଇଟା ହଉଛନ୍ ମୋର୍ ବାବା। ତ ଚାଲ, ଭିଡ଼ିଓ ଆଣିଛ, ଦେଖ ଚାଲ। ତ ମୁଇଁ ଏଇଟା ଜୁହାର କରି ଯାଉଛେଁ। ତ ଚାଲ, ଆପଣଙ୍କୁ ଲାଷ୍ଟ ତକ୍ ଆମର୍ ପଡ଼ାଥି ସବୁଆଡ଼େ ବୁଲାମି ଚାଲ। ଆର୍ ସେ ଭାଇ ତମେ କାଇଁ ହେଲେ? ଆସ, ଆସ। ତ ମୋର୍ ଅଜିତ ମୁଞ୍ଜା ଏଇଟା ଦେଖି ପାରୁଥିବେ। ତ ସିଆଡ଼େ ଜୁହାର କରି ଯାଉଛନ୍। ଚାଲ, ଏବେ ଆମେ ତାହେଲେ ମିଶିକି ଯିମା। ମୋର୍ ପିଲା ଦେଖି ପାରୁଥିବେ, ସେ ମୋବାଇଲ୍ ଏଛେନ୍ ଡୁବୁଛି। ହ୍ୟାଲୋ ଗାଇସ୍। ହାଏ କରିଦେ। ନାହେଲେ ବାପା ନାଇଁ ବୋଲୁ କାଁ? ତ ଚାଲ, ଆଗକେ ଦେଖ। ତ ଆମେ ଜୁହାର କରିମା। ନମସ୍କାର। ତ ମୋର୍ ପଗଡ଼ି ପୁରା ଏଇଟା ମାରିକି ଅଛନ୍। ତ ହ୍ୟାଲୋ, ହ୍ୟାଲୋ ଗାଇସ୍, ଦେଖି ପାରୁଥିବ ପୁରା ଭିଉଟା ପୁରା ମସ୍ତ ଦେଖାଯାଉଛେ। ଆମେ ଏଇଟା ଛାତ ଉପରେ ଠିଆ ଅଛୁ। ତ ଦେଖ ଗାଇସ୍, ଭିଉଟା ପୁରା ମସ୍ତ ଦେଖାଯାଉଛେ। ତ ଗାଇସ୍, ଚାଲ ଆମେ ଜୁହାର କରିଯିମା। ତ ହ୍ୟାଲୋ ଗାଇସ୍, ତାପରେ ଦେଖି ପାରୁଥିବେ ଗ୍ୟାଙ୍ଗ ମାନେ, ଗ୍ୟାଙ୍ଗ ଅଛନ୍। ତ ଆଗକେ ଦେଖି ପାରୁଥିବେ। ଆ ଦେଖ। ତ ଆଜି ଭିଉ ଲା ମସ୍ତ ଅଛେ। ଆର୍ ଭିଡ଼ିଓ କାଁ ହଉଛନ୍ ଦେଖ। ତ ଚାଲ, ଚାଲ। ଦାଦା, ଚାଲ, ଜୁହାର କରିଦେମା। ତ ମୋର୍ ଦାଦା ଘରକେ ଦେଖି, ଦାଦା ଜୁହାର। ତ ମୋର୍ ଦାଦା ଘରକେ ଦେଖି ପାରୁଥିବେ, ଆଗେ କରିଦିଅ। ତ ଚାଲ, ତ ଚାଲ ଗାଇସ୍, ନମସ୍କାର। ତ ମୋର୍ ବେଟା ଏଇଟା ଦେଖି ପାରୁଥିବେ। ହଁ। ଦେଖି ପାରୁଥିବେ ଏଇଟା। ତ ମୋର୍ ବାପ ଏଇଟା ଦେଖି। ନମସ୍କାର। ତ ମୋର୍ ବବା ଘର ଦେଖି ପାରୁଥିବେ ଏଇଟା। ତ ମୋର୍ ଭେଣେଇ ଏଇଟା। ତେନେ କଥାବାର୍ତ୍ତା ଟିକେ ଲାଗୁଛନ୍। ତ ଚାଲ, ଆଗକେ ଜୁହାର କରିଯିମା। ଆର୍ ମୋର୍ ଭାଉଜ ଘର ଦେଖି ପାରୁଥିବେ। ହଁ, ନମସ୍କାର। ହଁ, ଦେଖ ମୋର୍ ଭାଉଜ ଘରକେ। ତ ଚାଲ, ଆଗକେ ଜୁହାର କରିଯିମା। ତ ମୋର୍ ଭାଞ୍ଜି ଘର ମାନେ ଦେଖି ପାରୁଥିବେ। ନମସ୍କାର। ତ ଦେଖି ପାରୁଥିବେ ମୋର୍ ବଇନି ଏଇଟା। ତ ଦେଖ। ଚାଲ, ଆଗକେ ଜୁହାର କରିଯିମା। ଆର୍ କାଁ ଦେଖିଲ? ଆର୍ କାଣା କହିବି? ବହୁତ ମଜା ଲାଗୁଛେ ଆଜି। ତ ଚାଲ, ଆର୍ ଜୁହାର କରିଯିମା। ଆପଣମାନଙ୍କୁ ଆର୍ କେତେଟେ ବୁଲାବି, ଚାଲ। ତ ଗାଇସ୍, ଦେଖି ପାରୁଥିବ ମୋର୍ ନାନୀ ମାନେ। ନମସ୍କାର, ନମସ୍କାର। ତ ମୋର୍ ନାନୀ ମାନେ ଦେଖି ପାରୁଥିବେ, ମୋର୍ ନାନୀ ଏଇଟା। ଆର୍ ଦେଖ, ତ ଚାଲ, ଆରେ, ଆରେ, ତ ଚାଲ ଗାଇସ୍। ଗାଇସ୍, ଦେଖି ପାରୁଥିବ ଏଇଟା, ଏଇଟା ଦେଖ, ଦେଖ। ଆର୍ ନାଇଁ ଦେଖା ଟିକେ କଥା ଖରାପ। ତ ଚାଲ, ତ ଭିଉ କେନ୍ତା ଅଛେ ଦେଖ ଗାଇସ୍। ଭିଉଟା ପୁରା ମସ୍ତ ଅଛେ। ତ ଏଇଟା ପଛରେ ଏଇଟା ଜୁହାର କରି ଯାଉଛନ୍। ତ ଚାଲ, ଜୁହାର କରିଯିମା। ତ ଆଗେ ଜୁହାର କରିଛନ୍ ମୋର୍ ଭାଉଜ ମାନେ। ତ ଚାଲ, ଆଗକେ ଯିମା। ତ ଗାଇସ୍, ଦେଖି ପାରୁଥିବ, ମୋର୍ କକା, ମୋର୍ ଭାଇ ହଉଛନ୍। କକା ନମସ୍କାର। ଭାଇ ନମସ୍କାର। ତ ଦେଖି ପାରୁଥିବ, ମୋର୍ କକା ହଉଛନ୍, ଦେଖି ପାରୁଥିବ, ମୋର୍ ଭାଇ ହଉଛନ୍। ତ ଦେଖ ଗାଇସ୍, ତ ବଇଛନ୍ ସେମାନେ। ଆଗକେ ଯିବା, ଆଗକେ ଯିବା। ତ ଚାଲ, ଆଗକେ ଯିମା ଜୁହାର କରି। ତ ଆରେ, ତ ଚାଲ, ବୁଲିକି ଯିମା। ହ୍ୟାଲୋ ଗାଇସ୍, ଦେଖି ପାରୁଥିବ ମୋର୍ ଦାଦା ଶୁଇ ପଡ଼ି ତାକେ ଉଠାଉଛନ୍, ଦେଖି ପାରୁଥିବ, ଶୁଇ ପଡ଼ିଥିଲେ ସେମାନେ। ତ ତାକେ ଜୁହାର କର୍ମା। ନମସ୍କାର। ନମସ୍କାର, ମୋର୍ ଭାଉଜ ଦେଖି ପାରୁଥିବ। ତ ଚାଲ, ଆଗକେ ଜୁହାର କରିଯିମା। ତ ମୋର୍ ମାମା ଅଛନ୍ ବାନ୍ଧି ବନ୍ଧୁ ଦେଖି ପାରୁଥିବ। ତ ମା ନମସ୍କାର। ତ ମୋର୍ ମା ଦେଖି ପାରୁଥିବ ଏଇଟା କାହିଁକି ଗଲେ। ତ ଦେଖ, ମୋର୍ ମା ଏଇଟା ବାନ୍ଧି ବନ୍ଧୁ ଦେଖି ପାରୁଥିବ, ପୁଡ଼ିଆ ଗୁଟେ ଚାବି ଚାବି ହଉଛନ୍। ତ ଓକେ ଡିଲକ୍ସ, ମୋର୍ ମାମୁଁ ଘରେ ଦେଖି ପାରୁଥିବ। ତ ଚାଲମା ଭାଇ, ଡିଜେ ଲଗାମା, ନାଚମା ଚାଲ। ତ ଧୁମଧାମରେ ନୂଆଖାଇ ପାଳନ କର୍ମା। ତ ଚାଲ ନାଚମା ଆମର୍। ତ ଗାଇସ୍, ଆମେ ଏବେ ଏଇଟା ଯାଉଛୁ ଏଇଟା। ତ ଦେଖି ପାରୁଥିବ ଆମର୍ ଗାଁର ନଜାରା କେନ୍ତା ଅଛେ, ପୁରା ବହୁତ ମଜା ହେଇ। ତ ଚାଲ, ମୋର୍ ଲୁକା ଭାଇ ତ ଯାଉଛେ ଘରେ। ତ ଦେଖ, ଆମର୍ ଗାଁ ଭିଉ, ଚାଲ ଦେଖାମି। ଗାଇସ୍, ଦେଖ ଆମର୍ ଗାଁର ଭିଉ। ତ ଦେଖି ପାରୁଥିବ ଗାଇସ୍, ଆମର୍ ଗାଁ ଭିଉ କେନ୍ତା ଅଛେ, ମସ୍ତ ଦେଖାଯାଉଛି ଦେଖ। ତ ଚାଲ ଗାଇସ୍, ଯିମା ଏବେ। ତ ଆମେ ଯିମା ଏଛେନ୍। ଚାଲ, ନୂଆଖାଇ ଜୁହାରଟା ହେଇଗଲା। ତ ଚାଲ, ଏବେ ଏଥିରେ ଭିଡିଓ ଏଣ୍ଡ କର୍ମା। ତ ଚାଲ, ଡ୍ୟାନ୍ସ ଟିକେ କର୍ମା ସବୁ ମିଶିକରି, ଚାଲ। ତ ରହୁଛେଁ, ସବକୁ ମୋର ନୂଆଖାଇ ଜୁହାର। ତ ଆର୍ ଗୁଟେ ମିନି ବ୍ଲଗ୍‌ରେ ଦେଖା ହେମା। ଜୟ ଜଗନ୍ନାଥ। ମାମୁଁ ମୋର ଗୋ, ମାମୁଁ ମୋର ଗୋ, ଇଟା ନୂଆଖାଇ ନୂଆ ଜୁହାର। ତ ଗାଇସ୍, ଦେଖି ପାରୁଥିବ କେନ୍ତା ଏନା ଡ୍ୟାନ୍ସ ଚାଲିଛେ, ଆର୍ ଗାନା ନଚା ଚାଲିଛେ, ମୋର୍ ଭାନେ ଏଟା ଗାଉଛେ। ନୂଆଖାଇ ନୂଆ ଜୁହାର।